Hey guys, welcome to my new vlog. ତ ଆଜିର ଭ୍ଲଗ୍ ଷ୍ଟାର୍ଟ ହେବା। ଜୟ ମା ସମଲେଇ, ଆଶୀର୍ବାଦ ଅଛେ। ଆଉ ତ କାଣା ହଉଛେ ଦେଖୁନ୍, ଚଲ। ଇଟା ଏ କଥା ନାଇଁ ମାନବାର୍ ଇହାଦେ। ଇ କଥା ନାଇଁ ମାନବାର୍, କଥା। ଏ କଥା ନାଇଁ ମାନବାର୍, ଇ ଛୁଆଟା କେନ୍ତା। ଲା, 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 ଲା। ଇଟା କୁକୁରା ଆପଣ ଗୋଟେ ଧୋଇଛେ। ଆଉ ଇଟା ସେ କୁକୁରା କେନ୍ ଗଲା କି? କୁକୁରା। ଆଉ ଗୋଟେ ରିମୋଟ୍ ଗାଡ଼ି ଚଲାଉଛେ ସେ। ରିମୋଟ୍ ଗାଡ଼ି। No, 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 no. ଧରିକିରି। ବାବୁ, ଶୋଇବା। ଚାରି ଘର ଭିତରେ ସମୁଦାୟ ଆଉ ସେ ଉପରେ ଦେଖୁଛି, ବାହାର, ବାହାର। ତୁଇ ନା ବାହାର କରି ପାରବା, ତୁଇ ବାହାର ନାଇଁ କରି ପାରବା। ପଡ଼ବୁ ବାବୁ, ପଡ଼ିଯିବୁ। ଖେଲତେ ନା ଭଲ ଲାଗୁନି। ଜାନୁଛି ରେ। ଖେଲି ଜାନୁଛି। ତ ଆଉ ଏ ଚପାବା ତମକୁ। सोने वाला। Oh no! ଉତ୍ପାତ ନାଇଁ ହୋ। ଆ ନେଇଆ। ଆ ଦେଖ, କାଣା ଦେଖ ତ। ଦେଖ, ଦେଖ ତ ଗାଇସ୍, ଏଟା ଚିଲ୍ ହେ। ଏଟା ଦେଖ। ଅରିଜିନାଲ ହେ, ପୁରା ଉଡ଼ୁଛି ଯେନ୍ତା। କାଣା ରେ ବାବୁ ଏଟା? କାଣା? କାଣା ହେ? ମନ୍ ଧ୍ୟାନ ଦେଇକରି କିନ୍ତୁ ଖେଲୁଛେ ବାବୁଟା। ବହୁତ ଉତ୍ସାହ ଦେଇକରି ଆମେ। ଆ ଦେଖ। ଆନ୍ଧା କର। ଆନ୍ଧା କର ତ। मैं भी साला झुकूंगा। Oh no! ଦେ ବୋଲି। साला झुकेगा नहीं। ତ ଗାଇସ୍, ଟିକେ ୱେଟିଂ ଜଷ୍ଟ 1 ମିନିଟ୍। ତ ଯଦି ଭଲ୍ ଲାଗୁଛେ ବୋଲେ ଲାଇକ୍ କରବ, ସବସ୍କ୍ରାଇବ୍ କରବ ଆଣ୍ଡ ସେୟାର କରବ। ଆଉ ଯଦି ଭଲ୍ ନାଇଁ ଲାଗ୍ବା ତ ଡିସଲାଇକ୍ କରିଦିଅ ଆଉ ଅନସବସ୍କ୍ରାଇବ୍ ବି କରିଦିଅ, କିଛି ପ୍ରୋବ୍ଲେମ୍ ନାଇଁ, ଓକେ। ଯଦି ପସନ୍ଦ ନାଇଁ ଲାଗୁଛେ ସବସ୍କ୍ରାଇବ୍ କରିଥିବ ବୋଲେ ମଜା ନାଇଁ ଲାଗେ। ଯଦି ପସନ୍ଦ ଲାଗୁଛେ ବୋଲେ ଲାଇକ୍ କର, ସବସ୍କ୍ରାଇବ୍ କର ଆଉ ସେୟାର କର। ଯଦି ପସନ୍ଦ ନାଇଁ ଲାଗ୍ବାର ବୋଲେ ଅନସବସ୍କ୍ରାଇବ୍ ଆଣ୍ଡ ଡିସଲାଇକ୍, ଓକେ। ତ ଗାଇସ୍, ଆଜିର ଭିଡ଼ିଓ ଇନ ରଖମା, ଆଉ ନୂଆ ଭିଡ଼ିଓରେ ମିଲମା କାଲକେ, ଓକେ।